କାରଣ ଆପଣମାନେ କେବେ ଧ୍ୟାନ ଦେଇଛନ୍ କି ଆମେ ଆମର୍ ଡ୍ରିମ୍‌କେ କେବେ ଅଧାରେ ନି ଛାଡୁ, ବସ୍ କାଲି କରିମି ବୋଲିକି ଏଡ଼େଇ ଦେସୁଁ। ସେ ମୁଇଁ ବି ଏନ୍ତା କରମି କରମି ବୋଲିକି ମାସେ ହେଲାନ ଗଛଟେ କିନି ଆନିଛେ, ବଟ୍ ଏବ୍ ତକ୍ ଯୋଗେଇ ହିଁ ନି ପାରବାକେ। ପହେଲା ତ ଗାମଲା ନେନ ବୋଲି ଏକ୍ସକ୍ୟୁଜ ମାରଲି। ଯେତେବେଲେ ଗାମଲା କିନିକି ଧରିକି ପଲେଇ ଆସଲି, ତାର ପରେ ମତେ ଚିନ୍ତା ଲାଗଲା ମାଏଟ୍ କେନୁ ଆନବି। ଯେହେତୁ ମୁଇଁ ଟାଉନ ଭିତରେ ରହୁଛେ, ତ ଏନେ ମାଏଟ୍ ମିଲବାଟା ବହୁତ କଷ୍ଟ ଆଏ। ତ ଜାନିଥିଲେ ଦେଖିଥିଲେ ବି କେନୁ କେନ୍ତିକି ମାଏଟ୍ ଆନବ? ତ ମୋର୍ ଦୁଃଖର କାହାଣୀ ଯେତେବେଲେ ଆଡଭୋକେଟ ଆଜ୍ଞାକୁ କହିଲି, ତ ସେ ମତେ କହିଲେ, "ତମେ ଚିନ୍ତା କାଣା କରୁଛ ପାର୍ଟନର, ମୋର୍ ଘରକେ ପଲେଇ ଆସ, ମୋର୍ ବହୁତ ସାରା ମାଏଟ୍ ଅଛେ।" ତ ମୁଇଁ ଯେନ୍ତା ଜାନଲି କି ମାଏଟ୍ ଇନେ ମିଲବା ବୋଲିକି, ମୁଇଁ ସ୍କୁଲ ସରଲା ସୁରନ ଆଉ ଡ୍ରେସ ପାଲଟା ପୁଲଟି ନେ ଡାଇରେକ୍ଟ ପହଞ୍ଚି ଗଲି ତାଙ୍କ ଘରକେ। ଭରି ଦେଲେ, ଭଲସେ ଗଣ୍ଠେଇ ଦେଲି, ଆରୁ ଟିକେ ଡମ୍ବଲ ଉଞ୍ଚାଲା ଲେଖା ଉଞ୍ଚେଇ ଦେଲି। ଇଟା ନୂଆ ନୂଆ ଜିମ୍ ଜଏନ୍ କରିଛେଁ ତ ଟିକେ ଉସତ ହଉଛେ। ଗାଡ଼ିରେ ତ ଆଗରେ ଥୋଇ ଘରକେ ଧରି ଆନଲି, ବଟ୍ ଇନୁ ତିନ୍ ବିଲ୍ଡିଂ ଉପରକେ ଚଢ଼ାମି କେନ୍ତିକି, ମୋର୍ ମୁଡ୍ ପାଗଳ ହେଲାନ। ଯେନ୍ତା କଳେ ବଳେ କୌଶଳେ ଉପରକେ ପହଞ୍ଚି ଗଲି। ଅବସ୍ଥା ଢିଲା ରେ ବା। ଦେନ୍ ମୁଇଁ ଯେନ୍ କାମଟା ମାସେ ଆଗରୁ କରବାର ଥିଲା, ମୁଇଁ ମାସେ ପରେ ସେଟା କରୁଛେ। ଉସତ ବେଳା ହି ଗଛ ଗୁଟେ କିନି ଆନିଛେ, ପାନି ବି ଦଉଛେ, ଗାମଲା ବି ରଖିଛେ, ହେଲେ ଇ ମାଏଟ୍ ଟିକେ ଲାଗି ଏତ୍କି ହଟହଟା ଏଟା। ଯେନ୍ତା ମୁଇଁ ମୋର୍ ସେ ଆଘ ରଖିଥିବା ଡବାକେ ଶୁଙ୍ଘି ଦେଲି, ପୁରା ମୋର୍ ନାକ୍ ଏକାବାରେ ପବିତ୍ର ହେଇଗଲା। ଦେନ୍ ପୁରା ଚକାମୁରା ପାରି ବସିଗଲି ଆଉ ମୁଇଁ ଗଛ ସଜାବାର ଷ୍ଟାର୍ଟ କରିଦେଲି। ଲାଇଫରେ ମୁଇଁ କେବେ ଗଛ କିନିକି ନାଇଁ ଲଗେଇ, ବଟ୍ ମୋର୍ ପହେଲା ଲାଇଫରେ କିନି ଗଛ ଲଗେଇଛେ। ନିଜକେ ଗୁଟେ ପୁରା ଅଲଗା ଲେଭେଲର ଖୁସି ମିଲୁଛେ। ଆପଣମାନେ ବି ବହୁତ ଗଛ ଲଗେଇଥିବେ, ଆଉ ଆପଣମାନେ କେନ୍ କେନ୍ ଗଛ ଲଗେଇଛନ୍ ଆଉ ଆପଣଙ୍କୁ କେନ୍ ଗଛ ଭଲ୍ ଲାଗ୍ସି, କମେଣ୍ଟରେ ସର୍ କହିବେ। ଗଛ ଜଗା ସରଲା ବେଲେ ସରଲା କାମ ବୋଲଛେ। ଏଟା ନେ ବଢ଼ାଲେ ଗୁରା ଛାଡ଼େ ମତେ।